ବାବୁ, ଫେନ୍ ମାନେ ଆଉଛନ୍ ୟାର, ମୋର୍ ବଡ଼ ବଡ଼ ଫଙ୍କା ମାନେ ଆଉଛନ୍। ଇଟା ଦେଖି ଦୁଖା ପକାଲେ ଏନ୍ତା ହାଲତରେ ମୁଇଁ ତ ବଦନାମ ହେଇଯିମି। ରକଷ୍ଟାରର କାଇଁ ଇଜ୍ଜତ ରହେବା? ହୁମା ଖାପି ଯିବାର କଥା ରେ ବା। ଶୁନ ତ ଗୋ, ଦେଖ ତ, ଏଟା ଚୋର ଚୋରା ତ ନୁହେଁ, ମୁହଁ ଲୁକେଇକିରି ବଇଛେ ଯେ? ହଁ ତ ଗା, ମତେ ବି ହେନ୍ତା ଲାଗୁଛେ ରେ, ଚୋରେ ବାଗି। ମତେ ତ ନି ଲାଗବାର୍ ଏଟା ତାର ଗାଡ଼ି ଏ ଲେଖେ। କେନ୍ସି ଆଡୁ ଚୁରେ ଚୁରା କରି ତ ନାଇଁ ଆନି, ଆମକୁ ଦେଖିକିରି ମୁହଁ ଖାପି ଦଉଛେ ଯେ। ବେଲେ ଶୁନ ତ ଗୋ, ବେଟାକେ ଯୋଉ ଧରମା ଆର୍ ପୁଲିସ ହାବଡ଼େ ପକାମା। ନାଇଁ ବୁଆ, ନାଇଁ, ନାଇଁ ଯାଉଁ। ମୁଇଁ ଶୁନିଛେଁ ଚୋର୍ ମାନେ ଚକୁ ଧରିଥିସନ୍, ଆମକୁ ହୁଙ୍ଗି ଦେଲେ କେନ୍ତା କର୍ମା ଗୋ? ବେଡ଼ିଟା ଆଉ କେ ରେ, କେଡ଼େ କେଡ଼େ ଡନ୍ ଦାଦା ମାନେ ମତେ ଡରସନ୍, ଜାନିଛୁ ତ? ଡେନା ଦେଖୁଛୁ ତ? କାଇଛେ ଗୋ ଡେନା, ପୁରା ଅଛେ ଛିନା। ମାରିଦେଲେ ତମକୁ ହେଇଯିବ ଚୁନା ଚୁନା। ଆଉ ଇ ବାରୁଣ ଖୁଟି ଲେଖେ ହାର୍ ଖଣ୍ଡେ ଧରିଛ ଆଉ ଡେନା ଦେଖଉଛ। ଆରେ ବେଡ଼ି, ଡେନା କେ ନି, ଡେନାର୍ ତଲକେ ଦେଖ, ଖାକ୍ କେ ଦେଖ। ତଲେ ଯେନ୍ ବାଲ୍ ଅଛେ କି ନି, ହେଟା ଯେନ୍ତା ଚଡ଼କ୍ ମାରଲେ କି ପେନ୍ ବରସିଲେ ମଲି ଫୁଲ୍ ଯେନ୍ତା କହରି ଯାଏସି, ମୋରଟା ହେନ୍ତା ପୁରା କହରି ଯାଏସି। ଆରେ ବେଟାକେ ଯଦି ଏନ୍ତା କରି ଧରମି ନା, ଆଉ ମୋରଟା ଇନ ରଖମି ନା, ବେଟା ବେହୋସ୍ ହେଇଯିବା, ବୁଝଲୁ କେ? କି ଶୁନ ତ, ଇ ବେଟାକେ ଯଦି ପୁଲିସ ନୁ ଧରେଇ ନେମା ବେଲେ, ଆମକୁ ଇନାମ ମିଲବା। ଟିଭି ତୁନ୍, ପେପର ତୁନ୍, ଆମର୍ ଫଟୋ ହେବା, ଆମେ ତ ସେଲିବ୍ରିଟି ହେଇଯିମା। ସେଲିବ୍ରିଟି ହେଇଯିମା? ହଁ ବେଲେ ଯାଉଁ ସେ ଗୋ, ଯାଉଁ ଯିମା। ମୁଇଁ ତୁମର ପଛାଡ଼େ ଥିମି ହେ, ତୁମେ ଆଗାଡ଼େ ଥିବ। ଆମେ ସେଲିବ୍ରିଟି ବନମା, ଯାଉଁ ଜଲଦି। ସେ ଯାଉଁ ଜଲଦି ଯାଉଁ। ଏ ସଲେ ମୋର୍ ଆଶେ ପାଶେ ନାଇଁ କିନ୍ଦର ବୋ ମା, ହଁ ବୋ, ଦେଖ ତ, ଇ ଫେମସ୍ ହେବାରଟା ମହା ବିପତିଆ କାମ୍ ଏ ବୋ। ସଲେ ଦେଖ ତ, ସେଲଫି ଟିକେ ଲାଗି କେନ୍ତା ଭୁକାକ ଲେଖାନ୍ ହଉଛନ୍ ଯେ ଆଶେ ପାଶେ କିନ୍ଦରୁଛନ୍ ଇଟା। ଏ, ଚୋର୍ ଧରଲି, ଚୋର୍ ଧରଲି ରେ, ଚୋର୍ ଧରଲି, ଚୋର୍ ଧରଲି, ଚୋର୍ ଧରଲି, ଧରଲି ରେ ଚୋର୍। ଛାଡ଼, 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 ଛାଡ଼। ହ୍ୟାଲୋ ଫ୍ରେଣ୍ଡସ୍, ଇ ମାସଟା ନେଇକରି ଆସିଛେ କ୍ରିକେଟ ଟୁର୍ଣ୍ଣାମେଣ୍ଟ, ଯେନ୍ଥିରେ କି ତମେ ମାନେ 1xBet ରେ ପକ୍କା ମ୍ୟାଚ୍ ଜିତବାର୍ କେ ମୌକା ମିଲବା। ଇଣ୍ଡିଆ T20 tournament ସାଙ୍ଗେ ସାଙ୍ଗେ ୱେଷ୍ଟ ଇଣ୍ଡିଆ ଆଉ ଜିମ୍ବାୱେ ସାଙ୍ଗେ ଇଣ୍ଟରେଷ୍ଟିଂ ମ୍ୟାଚ୍ ହେବା। ଆଉ ମୋର୍ ଗୁଟେ ଭରସେମନ୍ଦ ସାଙ୍ଗ ଅଛେ, ଯେ କି ଲାଖ ଲାଖ ଲୋକମାନକୁ ଜିତବାର୍ ଥି ମଦତ କରିଛି। ଆଉ ସେ ହିଁ ମତେ ବତାଲା କି 1xBet ରେ ଇମାନଦାରୀରେ ତମେ ଜିତି ପାରବ। ଆଉ ଇଟା ଗୁଟେ ଏନ୍ତା ସେବା ଏ କି ଯେନ୍ଥିରେ କି ଲୋକମାନେ ନିଜର ଦାବା ଲଗେଇ ପାରସନ୍ ଆଉ ଅନଲାଇନ ଗେମ୍ ଖେଲି ପାରବ ଆଉ ବଡ଼ ଜିତ୍ ହାସିଲ ବି କରି ପାରବ। ସବୁ ନୂଆ ଖେଲାଡ଼ି ମାନକର୍ ଲାଗି 1xBet ଦେସି ସେଫ୍ ଫାଷ୍ଟ ବେଟ୍। ଆଉ ମନେ କର ଯଦି ତମେ ବେଟ୍ ହାରି ବି ଯାଉଛ ତ 1xBet ତମକୁ ପଇସାଟା ରିଟର୍ନ ଦେଇଦେବା। ଆଉ ମୋର୍ ସବସ୍କ୍ରାଇବର ମାନକର୍ ଲାଗି ଫାଷ୍ଟ ବେଟ୍ ରେ 26,000 ତକ୍ ବୋନସ୍ ମିଲିଯିବା। ଆଉ ହଁ, ତମର ଜିତିଥିବା ପଇସାଟା ପେଟିଏମ୍ ବ୍ୟାଙ୍କ ଦ୍ୱାରା ୱିଡ୍ର କରିପାରବ। ଆଉ 1xBet ରେ ମୁଇଁ ବି ଟ୍ରାଏ କରି କରି ଜିତିଛେଁ, ଆଉ ତମେ ମାନେ ବି ଟ୍ରାଏ କର। କମେଣ୍ଟ ବକ୍ସ ରେ ପ୍ରୋମୋ କୋଡ୍ ଟା ପିନ୍ କରାହେଇଛି। ଆଉ 1xBet ରେ ବେଟିଂ କର, ଆଉ ତମେ ମାନେ ବି ସାବିତ କରିଦିଅ କି ତମେ ବି ଗୁଟେ ସଚ୍ଚା ଖିଲାଡ଼ି ଆଅ ବୋଲି। କାଣା ବେ? କାଣା? ଇଟା କାଣା ସେଲଫି ନେବାର ଇଟା କାଏଁ ତରିକା? ହଁ, ମୁଇଁ ମାନୁଛେଁ, ମୁଇଁ ଫେମସ୍ ଅଛେଁ, ମୁଇଁ ଷ୍ଟାର ଏ ବୋଲି ମୁଇଁ ମାନୁଛେଁ ଯେ ଇଟା କାଣା ସେଲଫି ନେବାର ତରିକା? ଦେଖ ତ, ଏନ୍ତା ଧରି ପକଉଛେ ଯେ। ଶଲା କାଲୁଆ, ଯେନ୍ ତୁଡ଼େ ତୋର ଖାକ୍ ଗନ୍ଧୁଛେ ନାଇଁ କେଁ, ଶଲା ମତେ ମ୍ୟାଲେରିଆ ହେଇଯିତା ଅଛି। ତ କେନ୍ତା ଢୋଡ ଢୋଡ ବାସି ଯାଉଛେ ଯେ। ତୁଇ କିଏ ଅଛେ ତୋର ସାଙ୍ଗେ ସେଲଫି ନେମୁ ରେ? ଶଲା ଚୋର, ଷ୍ଟାର ଆଏ କହେସି। କେନେ ଷ୍ଟାର ହୋ? ଶଲା କୁକୁର ମୁହାଁ। କାଣା ରେ ଶଲେ? ମତେ ନାଇଁ ଜାନି କହେସ ଯେ ଶଲେ, ହେଁ? ଶଲା 12ଟା ଦେଶ, 12ଟା ରାଜ୍ୟ, 12ଟା ପଡ଼ା, 12ଟା ଗାଁ, 12ଟା ଗଲି ଭିତରୁ 12 ଲୋକ୍ ମାତ୍ର ମତେ ଜାନିଛନ୍। ଆର୍ ତମେ ନାଇଁ ଜାନି ମତେ କହେସ ରେ ଶଲେ। ତତେ ଜାନଲା ଜାନଲା ବାଗିର୍ ଲାଗୁଛେ ନା? ହଁ, ହଁ, ହଁ। ହେ, ହେ। ତୁଇ ସେ ଆଉ ନା, ଯାହାକେ ଆମେ ନାଇଁ ଜାନି। ଶଲେ, ମତେ ନାଇଁ ଜାନି କାଏଁ ବୋ ତମେ? ହେଁ? ମେଛାଲୁ ଦ ରକଷ୍ଟାର କେ ତମେ ନାଇଁ ଜାନି? ଓହୋ। ହଁ, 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 ହଁ। ଇଥର ଚିହ୍ନଲେ ବାଗି ତ ଲାଗୁଛେ। ହଁ, ମୁଇଁ। ନାଇଁ ଜାନି ପାରଲୁ ବୋ ତତେ। ଆବେ, ମତେ ନାଇଁ ଜାନଲ କାଏଁ ବେ? ଆବେ, I am the singer bay, I am the rock star. ଆବେ, ମେଛାଲୁ ଦ ରକ୍ ଷ୍ଟାର କେ ତମେ ନାଇଁ ଜାନି ପାରଲ? ଓହୋ, ତମେ ଗାୟକାର ନା? ଗାନା ଗାଏସ? ନାଇଁ, ମୁଇଁ ମୁଜରା କରସି। କହିଲି ପରେ ବା, ମେଛାଲୁ ଦ rock star, I am the singer. ଇତାକେ ତ ଆମେ ଚୋର୍ ଭାବୁଥିଲା ବୋ, ଇ ତ ବଝା ପାଗଲ ଏ ବୋ। ତ ରକ୍ ଷ୍ଟାର ରେ ମେଛାଲୁ କାଣା ବୋଲୁଛେ। ଦେଖଲା ବେଲେ ମେଛା ନେନ, ମେଛାଲୁ ଦ ରକ୍ ଷ୍ଟାର କାଣା ବୋଲୁଛେ। ପୁରା ପାଗଲଟା ଗୁଟିଏ। ଯୋଉ ତ ଯୋଉ, ଇନୁ ପଲଉଁ। ହଁ ସେ, ଆମେ ଆସୁଛୁ, ଆମର୍ କାମ୍ ଟିକେ ଅଛେ ନା ବୋ। ହଁ, ଆସୁଛୁ। ଏ, ଏ, ର, ଶଲେ, ଏଡ଼େ ବଡ଼ ସିଙ୍ଗର ସାଙ୍ଗେ ଭେଟ୍ ହେଲ ଆର୍ ବିନା ସେଲଫି କରି ପଲଉଛ। ର, ସେଲଫି କରି ଯିବ। ନାଇଁ, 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 ସେଲଫି ସୁଲଫା ନାଇଁ ହଉନ। ତୁମର ସାମାନ ତମେ ରଖିଥ, ଆମେ ଯାଉଛୁ। ଚାଲ ଗୋ, ଚାଲ, ଯାଉଛୁ। କାଣା ରେ, କାଣା? ତମର ସାମାନ କେ ତମେ ରଖିଥ କହେସ ଯେ, ସେଲଫି ତ ନେବାର୍ କେ ହିଁ ପଡ଼ବା। ନାଇଁ ହୋ, ଥାଉ, ତମେ ରଖିଥ, ଅକାଲେ ବିକାଲେ କେତେବେଲେ କାମ ଦେବା। ଅଲଗା ଲୋକ ଆଉଛନ୍ ଫେରି, ହେମାନକୁ ଦେବ, ରଖିଥ ତମେ। ଏ, ଇଆଡ଼େ ଆ ତ, ଇଦିଆ। ସଲା। ହଁ। କାଣା ନାଇଁ ନାଇଁ ବୋ? କାଣା ଅକାଲେ ବିକାଲେ କାମ ଦେବା ବୋ? ହେଁ? ସଲା, ତମର ମାନକର ଲାଗି ମୋର୍ ଜାନିଛ କେଡ଼େ ବଡ଼ ପ୍ରୋଗ୍ରାମ ଇନୁ ମିସ୍ ହେଲା। ସଲା, ହନି ସିଂ, ରନି ସିଂ, ଧନି ସିଂ, ଜନି ସିଂ ସାଙ୍ଗେ ମୋର୍ ଆଜି ଷ୍ଟେଜ୍ ପ୍ରୋଗ୍ରାମ ଥିଲା, ଆର୍ ହେଟା ମିସ୍ ହେଇଯାଇଛି ତମର ଲାଗି। ସେଲଫି ତ ନେବାର୍ କେ ହିଁ ପଡ଼ବା। ଶୁନ ତ, ଇ ହେତେ ବେଲୁ କାନ୍ଦୁଛେ, ସେଲଫି ଗୁଟେ ନିଅ, ସେଲଫି ଗୁଟେ ନିଅ ବୋଲି କରି ଯେ, ସେଲଫି ଗୁଟେ ନେଇ ଯିମୁ, କାଣା ହେଇଯିବା ସେଲଫି ଗୁଟେ ନେଇଗଲେ? ହେତି ବୋଲି କହୁଛେ। ହଁ, ସେଲଫି ନେମୁ। ହଁ, ଚାଲ ସେଲଫି ନିଅ। ସଲେ ମୋବାଇଲ ଦିଅ, ଜଲଦି ଦିଅ, ତମର ମୋବାଇଲ ଦିଅ, ସେଲଫି ନିଅ। ଚାଲ, ମୋବାଇଲ ବାହାର କର। ହେଁ, ସେଲଫି ନିଅ ମୋର୍ ସାଙ୍ଗେ, ନିଅ। ଏ ର, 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 no selfie, no selfie, no selfie, no selfie, no selfie. ଦେଖଲ, ଘାଏ କହେସି ସେଲଫି ନିଅ, ଘାଏ କହେସି ନୋ ସେଲଫି। ଏନ୍ତା ବୋଝା ପାଗଲ ମାନଙ୍କର କିଏ ସେଲଫି ନେବା କହ ତ? ଯାଉଁ ଭାଗୁ ଯାଉଁ। ଏ ର, ର, ର। ମୁଇଁ ଗୁଟେ ଷ୍ଟାର ହେ ବୋ, ମୁଇଁ ଗୁଟେ ଫେମସ କଲାକାର ହେ। ଆର୍ ତମେ ମାନେ ମୋର୍ ସାଙ୍ଗେ ଏନ୍ତା ସେଲଫି ନେଲେ ମୁଇଁ ନୋ ସେଲଫି, ନୋ ସେଲଫି କହେମି। ହେ ଯେ ତମେ ପଲାବ କେଁ? ଚାଲ ସେଲଫି ନିଅ। ନିଅ। ନେଇ ଯାଅ ବୋ। ନିଅ। ଏ ର, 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 ନୋ ସେଲଫି, ନୋ ସେଲଫି। ନା ବୋ, ଏ, କାଣା ଚାଲିଛେ ଇଟା? ହେଁ, ସକାଲୁ ହେଲା ନା ସେଲଫି, ସେଲଫି, ଷ୍ଟାର ଫାର କହୁଛେ, କାଣା ଚାଲିଛେ ଇଟା? ହେଁ? ଦେଖବୁ ଏଖେନ୍। ନାଇଁ, ନାଇଁ ଲାଗେ। ପିଟା ମରା ନାଇଁ, ଗୁଟେ ଷ୍ଟାର କାଣା ଇଜ୍ଜତ ରହେବା ତମେ ପିଟି ଦେବ ବୋଲେ। ହେଲା, ସେଲଫି ହେଲା ତ? ହେଇଛେ ତ? ହଁ, ହେଇଛେ। ହଁ। ଯାଉଛୁ ଆମେ। ଏ, ର, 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 ର। ଫେର୍ କାଁ ହେଲା? ସେଲଫି ତ ନେଲ ବୋ, ହେଟା ଛାଡ଼। ଯେ ପଚରାଲ ନାଇଁ, କାଏଁ ଷ୍ଟାର ହେ, କାଣା କରସି ନାଇଁ ପଚରାଲ? ପଚର, ନାଇଁ ପଚର? ହଁ, ଚାଲ୍ କହ, କହ, କହ। କାଏଁ ତୁଇ ରକଷ୍ଟାର ହଉଛୁ ତୁଇ କହ। ତମେ ମାନେ ତ ଜାନିଥିବ ମୁଇଁ ଗୁଟେ ରକଷ୍ଟାର ହେ। ନାଇଁ ଜାନିଥିଲେ ବି ଚଲବା ଯେ, ବାକି ମୁଇଁ ଗୁଟେ ରକଷ୍ଟାର ହେ। ଆର୍ ମୁଇଁ ଜାନିଛ କିନି, ଏନ୍ତା 10-12ଟା ସୁପରହିଟ୍ ସଙ୍ଗ ମାନେ ମୁଇଁ ଗାଇକରି ଇ ତକ୍ ଆଇଛେଁ। ଆର୍ ଯାହିଁ ଗଲେ ମତେ ଲୋକ୍ ବାକ୍ ଚିହ୍ନୁଥିସନ୍। ଏନ୍ତା ଗାନା ମାନେ ମୁଇଁ ଗାଉଥିସି, ଜାନିଛ। କାଣା ହେଲେ ମୁଇଁ ନିଜର୍ ତାରିଫ ମୁଇଁ କାଣା କରମି? ବାହାରର୍ ଲୋକ୍ କରସନ୍ ଯେ ମତେ ଭଲ୍ ଲାଗ୍ସି, ବାକି ନିଜର୍ ତାରିଫ ମୁଇଁ ନିଜେ କରି ନାଇଁ ଜାନେ। କାଣା କାଣା କହୁଛି ରେ? ଶୁନିଛ ଇ ତାର୍ ଗାନା କେବେ? ମୁଇଁ ତ ନାଇଁ ଶୁନି ଗୋ। କାଣା କାଣା ଗାଇଛ ହୋ? ଗୁଟେ ଗାଇକରି ଶୁନ ତ ଶୁନମୁ। ଶୁନବ? ଏନ୍ତା ସୁପରହିଟ୍ ଗାନା ମୁଇଁ ଗାଇଛେଁ, କାଣା ହେଲେ କହେମି? ହଁ, ଚାଲ ଶୁନ। ଏବେ ରିସେଣ୍ଟ ଗାନା ବାହାରିଛେ ମେହେନ୍ଦି। ସେ ବୁପୁରି ମେହେନ୍ଦି ଲଗେଇଥିଲା ବୋଲି ମେହେନ୍ଦି ସଙ୍ଗ ବାହାରଲା। ତମେ ଯେନ୍ତା ଚୁଡ଼ି ପିନ୍ଧିଛ। ଦେଖ, ଶୁନ। ଚୁଡ଼ି ହେ ତୋର୍ ଚୁଡ଼ି, ହାତ୍କେ ଦେମି ମୁଡ଼ି, ତୁଇ ଅଛୁ ଖେଡ଼ ଖେଡ଼ି, ତୋର୍ ବର୍ ଧରବା ବାଡ଼ି, ଚୁଡ଼ି ହେ ତୋର୍ ଚୁଡ଼ି। ଇଟା କାଁ ଗାନା ଥିଲା? ଇଟା ତମେ କେବେ ଶୁନିଥିଲ? ନାଇଁ ଗୋ ବୁଆ, ମୁଇଁ ନାଇଁ ଶୁନି। ନା ବୋ, ଇଟା କାଣା ଗାନା ଥିଲା? ଯେ ରାଗ କାଏଁ ଯେ ହଉଛ? ଭଲ୍ ନାଇଁ ଲାଗଲା କାଏଁ? ଆର୍ 10-12ଟା ଗାନା ପଡ଼ିଛେ ମୋର୍ନୁ। ଆର୍ ଯେ ଦେଖ, ପାୟଲିଆ ସଙ୍ଗ ତ ଶୁନିଥିବ, ସେ ବିଚରି ହେତି ପାୟଲ ପିନ୍ଧିସି, ହେଥିଲାଗି ପାୟଲିଆ ସଙ୍ଗ ବନେଇଛେ। ତମେ ପିନ୍ଧିଛ ଝୁଟିଆ, ହେଥିଲାଗି ଦେଖ ଝୁଟିଆ ସଙ୍ଗ ଶୁନ। ହାୟ ତୋର୍ ଝୁଟିଆ, ହାୟ ତୋର୍ ଝୁଟିଆ, ଶନି ମେଲା ପରସା ଦିଦି ବାଟିଆ, ତୁଇ ବାଟିଆ। ନା ବୋ, ହେତ୍କି ବେଲୁ ଆମର୍ ମୁଡ୍ ଚାଟଲୁ ନ ଯେ, କାଣା ବୋ, ହେଁ? କାଣା ଭାବିଛୁ ତୁଇ? ହେତେ ବେଲୁ ଯାତାଣା ଗାଇ ବସୁଛୁ, ହେଁ? ତୁଇ ଭଲ୍ ଗୀତ୍ ଗାଇବୁ କି ନାଇଁ କହ, ହେଟା କହ। ଏ ବୋ, ରାଗ କାଏଁ ଯେ ହଉଛ? ଆରେ ରାଗ ନାଇଁ ହୋ, I am the rock star ବୋ, मैं छालू ଦ ରକ୍ ଷ୍ଟାର। ଆଉ 10-12ଟା ଗାନା ମୋର୍ ପଡ଼ିଛେ ହେନ୍ତା। ଆଉ ଗୁଟେ ଦେଖ, ଗୁଡ଼ିଆ ରାନୀ ଶୁନିଛ, ଗୁଡ଼ିଆ ରାନୀ? ଓ, ଗୁଡ଼ିଆ ରାନୀ। ହେ ଗୀତେ ବୋଲଛୁ। ଆମେ ସେ କାଏଲ୍ ଯେନ୍ କାକାର ବରାତି ବେଲେ ରିଲ୍ସ ବନଉଥିଲୁ, ନାଚୁଥିଲୁ, ହେଟା ଆମେ ଶୁନିଛୁ ବୋ। ହଁ, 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 ହେଟା, ହେଟା ବିଚରି ନା ଗୁଡ଼ିଆ ଥିସି ଗୋ। ବୋଲେ ଗୁଡ଼ିଆ ବନେଇଦେଲେ ଗାନା। ବୋଲେ ଆମରଟା ରିମିକ୍ସ ଭର୍ସନ। ଦେଖ, ଶୁନ। ଏ ମୋର୍ ଗୁଡ଼ିଆ ରାନୀ, ଦେବୁ ତି ପୁଡ଼ିଆ ଆନି, ଭାଙ୍ଗ ହେତି ଦେ ମିଶାନି, ନାଇଁ ପାରୁ ତୁଇ ଜାନି। ଓ, କାଣା ଗାନା ଗାଇଲୁ ବୋ। ଗାନା ଗାଇଲୁ ବୋ। ତ ଆମରଟା ବି ପଦେ ଶୁନ୍। ବୋଲେ ତମେ ବି ଜାନସ? ବୋଲେ ଉଡ଼, ତମେ ବି ଗୁଟେ ଉଡ଼। ଦାଦା ସଙ୍ଗ ଶୁନିଛୁ? ହଁ, ଶୁନିଛେଁ। ହଁ, ଇଟା ତାର୍ ଦାଦାର ରିମିକ୍ସ ଭର୍ସନ ଏ, ଶୁନ୍। ଲୋକମାନଙ୍କୁ ହାଏ ହାଏ, ପିଟି ନେମି ଦାଏଁ ଦାଏଁ। ବକୱାସ ଗାନା ଗାଇଲୁ ବେଲେ ମାରି ଦେମି ଠାଏ ଠାଏ। ଓ, କାଁ ଗାଇଲ? ଗଜବ ଗାଇଲ। ଶୁନ୍ ଦେ, ଶୁନ୍। ହଁ। ଇଥୁନ୍ କେନ୍ତା ବାଦ୍ୟ ବାଜିଥିଲା କେଁ ବୋ? ନାଇଁ ଦେଖି। ତୁଇ ନାଇଁ ଦେଖି? ନାଇଁ। ନେ ବି ଶୁନି। ନାଇଁ ଶୁନି। ଇଏ, ଦେଖ, ମୁଁ କହିନ କେନ୍ତା ବାଜିଥିଲା। କେନ୍ତା? ଏନ୍ତା ବାଜି। ଏ ମାଗୋ, ଏ ମାଗୋ, ଏ ମାଗୋ, ଏ ମାଗୋ, ଏ ମାଗୋ, ଏ ମାଗୋ। ନା ଗୋ। କେଡ଼େ କେଡ଼େ ଷ୍ଟାର ଇନୁ ହେଇଗଲେ ନା ଛାରଖାର। ହଁ। ଆର୍ ତୁଇ ହେଇଛୁ ରକ୍ ଷ୍ଟାର। ଚାଲ୍, ଇନ ହ ତୁଇ ଜଲଦି ପାର।